ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୋର୍ ଚ୍ୟାନେଲ୍ ଜ୍ୟୋତି ସମ୍ବଲପୁରୀ ଭ୍ଲଗ୍‌କେ ସମସ୍ତଙ୍କୁ ୱେଲକମ୍। ଆଉ ଦେଖୁନ୍, ଇଟା ଗୁଟେ ଦର୍ଶନୀୟ ସ୍ଥାନ କେନ୍ଟା, ଆପଣମାନେ ଯଦି କିଏ କିଏ ଦେଖିଥିବେ ବୋଲେ ବି ଜାନିଥିବେ, ଆଉ ମୁଇଁ କହିବି ଦେମି। ଇଟା ହଉଛେ ହରିଶଙ୍କର। ଆଉ ଇନକେ ନା ମୋର୍ ଫ୍ରେଣ୍ଡସ୍ ମାନେ ବୁଲି ଯାଇଥିଲେ, ତ ମୁଇଁ ଜଣକୁ କହିଥିଲି ଭିଡ଼ିଓ ଟିକେ ଟିକେ କରି କରି ପଠେଇଦବ ବୋଲିକରି, ତ ସେ ମତେ ପଠେଇ ଦେଇଛନ୍। ଆକ୍ଚୁଆଲି କାଣା କି ମୁଇଁ ତ ବୁଲି ଯାଇ ନାଇଁ ପାରବାର୍ କେ, ହେଥିଲାଗି କିଏ କିଏ ବୁଲି ଗଲେ ମୁଇଁ ତାକର୍ ଜରିଆରେ ଟିକେ ଟିକେ ହେଲେ ଭିଡ଼ିଓ ଆନିକରି ଆପଣମାନକର୍ ସାଙ୍ଗେ ସେୟାର କରି ପାରୁଛେଁ, ଯାର୍ ଦ୍ୱାରା କି ଆପଣମାନେ ବି ବୋରିଂ ନାଇଁ ହୁଅନ୍, ଭଲ୍ ଭଲ୍ ଭିଡ଼ିଓ ଦେଖିପାରବେ ମୋର୍ ଚ୍ୟାନେଲ୍ ଦ୍ୱାରା। ହେଥିଲାଗି ମୁଇଁ ମାନେ ଟ୍ରାଏ କରୁଛେଁ ସବୁବେଲେ କି ଆପଣମାନଙ୍କୁ କିଛିଟା ନୂଆ ଆନିକରି ଦେଖାମି, ଯାର୍ ଦ୍ୱାରା କି ଆପଣମାନେ ଘରେ ଥାଇକରି ବି ଏଣ୍ଟରଟେନ୍ ହେଇପାରବେ ଆଉ ମୋର୍ ଭ୍ଲଗ୍ ବି ସବୁବେଲେ ଦେଖବାର୍ ଲାଗି ଟ୍ରାଏ କରବେ। ଆଉ ନୂଆ ଥିଲେ ତ ଚ୍ୟାନେଲ୍‌ରେ ସିଓର ସବସ୍କ୍ରାଇବ୍ କରିଦଉନ୍, ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ମୁଇଁ ସବୁବେଲେ ଟ୍ରାଏ କରମି କିଛିଟା ନୂଆ ଆପଣମାନକର୍ ପାଖକେ ନେଇକରି ଆସବାର୍ ଲାଗି। ହେଲା ଫ୍ରେଣ୍ଡସ୍, ଆଉ ସବୁବେଲେ ମୋର୍ ଚ୍ୟାନେଲ୍‌ରେ କନେକ୍ଟ ହେଇକରି ରହିଥାଉନ୍। ଆଉ ହଁ, ମତେ ଟିକେ ରାଗ୍ ନାଇଁ ହେବେ, କାହିଁ ଲାଗି ବେଲେ ଆକ୍ଚୁଆଲି ମୋର୍ ଫ୍ରେଣ୍ଡସ୍‌ଟା 9:16 ରେସିଓରେ ଭିଡ଼ିଓଟା କରିଦେଇଛନ୍, ତାହାକୁ ମୁଇଁ ନାଇଁ କହିନ, ଆରୁ କହିଥିଲି ବି ଯେ ପାସରି ବି ଦେଇଥିବେ। ତ ଛାଡ଼ୁନ୍, ଆପଣମାନେ ଟିକେ ଆଡ଼ଜଷ୍ଟ କରିଦେବେ। ମୁଇଁ ରୋଟେଟ୍ କରବାର୍ ଲାଗି ଟ୍ରାଏ କଲି ଏଡ଼ିଟିଂ ବେଲେ, ବାକିରେ ଏନ୍ତା ନ ହେଲା, ତ ମୋବାଇଲ୍‌କେ ଟିକେ ଆଡ଼ିଆ ରଖିକରି ଆପଣମାନେ ଦେଖିନଉନ୍। ଆଉ ଦେଖୁନ୍, ବହୁତ ସୁନ୍ଦର ଜାଗା। ମୁଇଁ ତ ଛୋଟ୍ ବେଲେ ଯାଇଥିଲି, ମାନେ 3 କି 4 ପଢ଼ୁଥିଲି, ଆଉ ମୁଇଁ ହରିଶଙ୍କର ନରସିଂହନାଥ ବୁଲି ଯାଇଥିଲି। ମନେ ବି ନାଇଁନ କେନ୍ତା ଦିଶୁଥିଲା ଯେ, ଏତ୍କି ମନେ ଅଛେ ଖାଲି ଗୁଟେ ସେନେ ଏନ୍ତା ଝରଣା ଟାଇପ୍‌ର ଯେନ୍ ପଥରମାନଙ୍କୁ ଏନ୍ତା ପାନି ଯାଏସି, ସେନେ ଗାଧିଥିଲୁ ଆମେ, ହେଟା ମନେ ଅଛେ। ଏନ୍ତା ଛେଲି କରି ଯାଇକରି ଗାଧିଥିଲୁ। ସେଟା ବି ଫେର୍ 3 କି 4 ପଢ଼ୁଥିଲି, ବିଲକୁଲ ବି ମନେ ନାଇଁନ, ହେ ସିନ୍‌ଟା ଖାଲି ମନେ ଅଛେ। ଆଉ ଦେଖୁନ୍, ଆଜିକାଲି ତ ସବୁଆଡ଼େ I love Harishankar, I love Subarnapur, I love, ମାନେ ଯେନ୍ ଜାଗାକେ ଗଲେ ସେନେ ଏନ୍ତା ଲେଖା ହଉଛେ। ଆଉ ଦେଖୁନ୍, ଏନେ ବି ଲେଖା ହେଇଛେ ଆଉ କେତେ ବଢ଼ିଆ ଦିଶୁଛେ। ଆମେ ତ ଯିମୁ ବୋଲି ଭାବିଛୁଁ। ପୁରୀ ତ ଯାଇ ନାଇଁ ହୁଏନ, ଓମିକ୍ରନ୍ ଆସ୍ଲାନ, କୋରୋନା ବି ସବୁଆଡ଼େ ବ୍ୟାପି ଆସ୍ଲାନ, ଆଉ ତାପରେ 2022ର ଗାଇଡ଼ଲାଇନ୍ ବି ସବୁ ବାହାରି ପଡ଼ଲାନ। ଆଗରୁ 10ଟା ଆଡ଼ୁ ଯେନ୍ ନାଇଟ୍ କର୍ଫ୍ୟୁ ଚାଲୁଥିଲା, ଏବେ 9ଟାରୁ ନାଇଟ୍ କର୍ଫ୍ୟୁ ଚାଲବା। ତାପରେ ମ୍ୟାରେଜ୍ ପାର୍ଟିମାନଙ୍କୁ 100 ଲୋକନ ଏଲାଉ ବୋଲିକରି ବି ଗାଇଡ଼ଲାଇନ୍ ବାହାରି ପଡ଼ଲାନ। ଆଜି ମୁଇଁ ଜଷ୍ଟ ସକାଳୁ ନ୍ୟୁଜ୍ ଦେଖୁଥିଲି। ତ ହେଥିର୍ଲାଗି କେନ୍ ଆଡ଼େ ବୁଲି ବି ଯାଇ ନାଇଁ ହୁଏ। ତାର୍ ପରେ ନିଜେ କୋରୋନା ଭ୍ୟାକ୍ସିନ୍ ନେଇଥିଲେ ବି ଡବଲ୍ ଡୋଜ୍, କୋରୋନା ତଥାପି ବି ଆଟାକ୍ କରୁଛେ ବୋଲିକରି ବି କହୁଛନ୍, ନ୍ୟୁଜ୍‌ରେ ମୁଇଁ ଶୁନିଛେଁ। ତ ତାପରେ ଛୋଟ୍ ଛୁଆ, ଛୁଆମାନଙ୍କୁ ତ ହିଁ ଭ୍ୟାକ୍ସିନ୍ ନାଇଁ ଦେବାର୍। ଫ୍ରେଣ୍ଡସ୍, ମୁଇଁ ଗୁଟେ ଏଇନେ କଥାଟେ କହେବାର୍ ଲାଗି ଆପଣମାନଙ୍କୁ ଚାହେମି। ଦେଖୁନ୍, ଯେନ୍ ମାନେ ବୁଢ଼ା ଲୋକ୍, କହୁଛେଁ ଭଗବାନ୍ ହେନ୍ତା କିଛି ବି ନାଇଁ କରୁନ୍, ସମସ୍ତେ ଭଲସେ ରହୁନ୍, ମୁଇଁ ଏତ୍କି ଚାହୁଁଛେଁ। ବାକିରେ ଦେଖୁନ୍, ମୋର୍ ହିସାବରେ ଛୋଟ୍ ଛୁଆମାନଙ୍କୁ ଆଘ ଭ୍ୟାକ୍ସିନ୍ ଦେବାର୍ କଥା, ଯେହେତୁ ତାକର୍ ଲମ୍ବା ଜୀବନ୍ ପଡ଼ିଛେ। ଆଉ ବାକିମାନଙ୍କର୍ଟା ତ ସରି ସରି ଆଉଛେ, ତାହାକୁ ପରେ ଦେଇଥିଲେ ବି ଚଲତା। କାହେଁ ଲାଗି ସରକାର୍ ଏନ୍ତା କଲେ ଯେ ମୁଇଁ ବି ନାଇଁ ଜାନି। ତ ଛାଡ଼ୁନ୍, ସେଟା ଆମର୍ ବୁଝବାରେ ବି ଭୁଲ୍ ହେଇଥାଇପାରେ, କିନ୍ତୁ ମତେ ହେନ୍ତା ଲାଗ୍ସି ଛୋଟ୍ ଛୁଆମାନଙ୍କୁ ଆଘ ଭ୍ୟାକ୍ସିନ୍ ଦେବାର୍ କଥା, ତାପରେ ବଡ଼ମାନଙ୍କୁ ଦେବାର୍ କଥା ବୋଲିକରି। କି କାଣା ରିଏକ୍ସନ୍ ପତର୍ ହଉଛେ, ଛୋଟ୍ ଛୁଆମାନଙ୍କୁ ବି ଆଘ ନାଇଁ ଦଉଁ ବୋଲୁଥିବେ କି କାଣା ହେଇଥିବା, ତାକର୍ଟା ସେମାନେ ବୁଝିଥିବେ। ସେ ଯାହା ବି ହଉ ଛାଡ଼ୁନ୍। ତ ହେଥିର୍ଲାଗି ବୋଲିକରି ମତେ ମିଷ୍ଟିକେ ଧରିକରି ଯିବାର୍ ଲାଗି ପୁରୀ ଆଡ଼େ ଡର୍ ଲାଗୁଛେ। ନାହେଲେ ତ ମୋର୍ ଗୁଟେ ମାନେ ଭାବିଥିଲି, ମୁଇଁ ଗୁଟେ ମାନସିକ ତ ନାଇଁ ରଖି, ହେନ୍ତା ଜଷ୍ଟ ଭାବିଥିଲି ପୁରୀ ଆଡ଼େ ନେଇକରି ବାଲ୍ ପକାମୁ ବୋଲିକରି। ତ ସେଟା ତ ନାଇଁ ହେଇପାରେ। ଆଉ ମୋର୍ ମାମୁର୍ ଝିଅ ବି ମିଷ୍ଟିର ସାଙ୍ଗ, ମାନେ ତାର୍ ସାଙ୍ଗର ସେ ବି ଜନ୍ମ ହେଇଛେ, ବେଲେ ଦୁଇ ଜଣଙ୍କର୍ ବାଲ୍ ପକାମୁ ବୋଲିଥିଲୁ ଯେ ନାଇଁ ହେଇପାରେ। ହେଥିର୍ଲାଗି ସେ ପରେକା ପକାବା, ସେଟା ଗୁଟେ ଅଲଗା ପ୍ରୋବ୍ଲେମ୍, ମୁଇଁ ଆପଣମାନଙ୍କୁ ପରେ ରିଭିଲ୍ କରମି ସେଟା। ଆଉ ଇଟା ଯେନ୍ଟା ହଉଛେ କି ମିଷ୍ଟିର ବାଲ୍ ପକା, ଆମେ ବି ହେନ୍ତା ଭାବିଛୁଁ ହରିଶଙ୍କର ନରସିଂହନାଥ ଆଡ଼େ ନେଇକରି ପକେଇଦେମୁ ବୋଲିକରି। ତ କାଣା ହଉଛେ ଯେ ଦେଖୁଁ, ଫେବୃଆରୀ ଆଡ଼େ ତାର୍ ଲଗ୍ନ ଅଛେ, ଯଦି ହେବା ବେଲେ ଆମେ ନେଇକରି ଗଲେ ତ ମୁଇଁ ଆପଣମାନଙ୍କୁ ସିଓର ସେୟାର କରମି, ଆଉ ସେଟା ପୁରା ଭଲସେ ସେୟାର କରମି। ଇଟା ଆକ୍ଚୁଆଲି ମୋର୍ ଫ୍ରେଣ୍ଡସ୍ ଟିକେ ଟିକେ ସବୁଆଡ଼େ ସେମାନେ ଯାହା ଯେନ୍ ଆଡ଼େ ବି ବୁଲିଛନ୍, ସବୁ ଟିକେ ଟିକେ ମତେ ଭିଡ଼ିଓ ପଠେଇଛନ୍, ଆଉ ଏତ୍କି ପଠାବାଟା ହିଁ ବଡ଼୍। ତ thank you ଆନନ୍ଦ ଭାଇ, ତମର୍ ଲାଗି ବୋଲିକରି ମୁଇଁ ଏତେ ସୁନ୍ଦର ଭିଡ଼ିଓ ମାନେ ମୋର୍ ଭିଉଅର୍ସ ମାନଙ୍କର୍ ଲାଗି ମୁଇଁ ଆନି ପାରୁଛେଁ। ତ thank you so much. ଆଉ ଦେଖୁନ୍, ଇଟା ହଉଛେ ସେ ପାଉଁଜ୍ ଗାଁ ସେ, ମୋର୍ ଯେତ୍କି ମନେ ପଡୁଛେ, ମୁଇଁ ତ ଆଉ ନାଇଁ ବି ପଚରେଇ କେନେ କାଣା ଯାଇଥିଲ, କେନ୍କେ କାଣା ବୋଲି, ମୁଇଁ ନ ନିଜେ ନିଜେ ଇଟା ମୋର୍ କହିଦଉଛେଁ। I think ଭାବୁଛେଁ ଯେନ୍ ଲମ୍ବା ପାଉଁଜ୍, ସେ ଯେନ୍ ପାହାଡ଼ ଉପରକେ ଯାଇଥିସି ମନ୍ଦିର୍ ଯେନ୍ ଅଛେ, ହେ ପାଉଁଜ୍ ଗାଁ ସେ ଇଟା, ମତେ ତ ହେନ୍ତା ଲାଗୁଛେ। ଆଉ ଇଟା ସେମାନେ ଉପରକେ ବି ବୋଧେ ଯାଇଥିଲେ। ତ ମୁଇଁ ଆଉ କାଣା କହେମି ଫ୍ରେଣ୍ଡସ୍, ଆପଣମାନେ ସବୁ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଦେଖୁନ୍, ପାନି ସେପଟେ କେନ୍ତା ଯାଉଛେ ଯେ, ଇନେ ବୋଧେ ଆମେ ଗାଧିଥିଲୁ କି କାଣା ଯେ, ମୋର୍ ବି ଟିକେ ମନେ ନା ପଡ଼ବାର୍ କେ। ଆଉ ଇନେ ତ ମାକଡ଼୍ ମାନେ ବି ଥିସନ୍ କାଁସେ। ତାପରେ ଇଟା ସେମାନେ ଉପରକେ ଆସଲେ କାଁସେ। ମୁଇଁ ବି ନାଇଁ ଜାନି ଫ୍ରେଣ୍ଡସ୍, ଆଗ୍ ପଛ୍ ହେଇଯାଇଥିବା ବି ଭିଡ଼ିଓ, ଯଦି ଆପଣମାନେ ସବୁଆଡ଼େ ବୁଲି ଯାଇଥିବେ ହରିଶଙ୍କର, ନରସିଂହନାଥ, ତ ଆପଣମାନେ ହିଁ ଜାନିଥିବେ। ହେଥିର୍ଲାଗି ଟିକେ ମ୍ୟାନେଜ୍ କରିଦେବେ। କାଏଁ ଲାଗି ବେଲେ ମୋର୍ ଯେହେତୁ କିଛି ମନେ ନାଇଁନ, ମୁଇଁ ଆଉ ତାହାକୁ ନାଇଁ ବି ପଚରେନ କେନ୍ଟା କେନ୍ ଭିଡ଼ିଓ ଫାଷ୍ଟ କି ଲାଷ୍ଟ ବୋଲିକରି। ହେନ୍ତିନ ମୁଇଁ ଖାଲି ସବୁ ଭିଡ଼ିଓକେ ଆଡ଼୍ କରିଦେଇଛେଁ ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ପ୍ଲିଜ୍ ଆପଣମାନେ ଏନ୍ଜୟ କରୁନ୍ ଆଉ ଫାଷ୍ଟରୁ ଲାଷ୍ଟ ତକ୍ ଭିଡ଼ିଓକେ ଦେଖୁନ୍। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଆଉ ମୁଇଁ ଯଦି ଯିମି ବେଲେ ଆପଣମାନଙ୍କର ସାଙ୍ଗେ ସେଟା ବି ସିଓର ସେୟାର କରମି। ତ ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା ସିଓର ଜଣାବେ। ଆଉ ଇଟା ଯେନ୍ ଆନନ୍ଦ ଭାଇ ଘର ଯାଇଥିଲେ, ତାକର୍ ଫ୍ୟାମିଲି ସମସ୍ତେ ଯାଇଥିଲେ ବୁଲି। ଆଉ ଏନ୍ତା ଟାଇମ୍ରେ ହିଁ ବୁଲି ଯିବାର୍ କଥା। ଇଟା ତ ଭାଇରସ୍ ପତର୍ ଆସୁଛେ, ନାହେଲେ ସବୁଆଡ଼େ ବୁଲି ଯାଇ ହେତା। କାଁ କର୍ମା, ଘରେ ହିଁ ଫେର୍ ବନ୍ଦ ରହେମା, ଲକଡାଉନ୍ ସଟଡାଉନ୍ ଫେର୍ ଆସ୍ବା ଲେଖେନ୍ ଲାଗୁଛେ। ଆଉ କାଁ କର୍ମା, ଘର୍ ଭିତରେ ବନ୍ଦୀ ହେଇକରି ରହିଥିମା ଆଉ ଘରେ ହିଁ ଯାହା ପସିବୁଲ୍ ସେଟା ମାନେ ହିଁ ଭ୍ଲଗ୍କେ ଆଉଟ୍ କରବାର୍କେ ପଡ଼ବା। ଆଉ କାଁ କର୍ମା ଫ୍ରେଣ୍ଡସ୍, ଆପଣମାନେ ସିଓର ସପୋର୍ଟ କରବେ ଲେଖେନ୍ ମତେ ଲାଗୁଛେ। ଆଉ ଆଗ୍କେ ବି ମୁଇଁ ଆହୁରି ଭଲ୍ ଭଲ୍ ଭିଡ଼ିଓ ଦେମି ବୋଲି ଟ୍ରାଏ କରୁଛେଁ। ତ ମତେ ଏନ୍ତା ସପୋର୍ଟ କରୁଥାଉନ୍ ସବୁବେଲେ ଆପଣମାନେ। ଆଉ ଲାଇଭ୍ ବି ଆସ୍ମି ବୋଲିକରି ଭାବୁଛେଁ। ସବୁଦିନ ଲାଇଭ୍ ଟିକେ ଟିକେ ଆସ୍ବାର୍ ଲାଗି ବି ଟ୍ରାଏ କର୍ମି। କାଏଁ ଲାଗି ବେଲେ ଆପଣମାନଙ୍କର ସାଙ୍ଗେ ତ କନେକ୍ଟ ରହେବାର୍ ଲାଗି ହେଲେ ଲାଇଭ୍ ବି ଟିକେ ଟିକେ ଆସ୍ବାର୍କେ ପଡ଼ବା। କଥାବାର୍ତ୍ତା ଲାଗଲେ ସିନେ ଆପଣମାନଙ୍କର କ୍ୱେଶ୍ଚନ୍ କାଣା ଅଛି, ଆପଣମାନେ କାଣା ଚାହୁଁଛନ୍, ମୁଇଁ ଜାନିପାରମି। ଇହାଦେ ମିଷ୍ଟି ନାଇନ, ତାର୍ ଦାଦୁ ଦିଦି ସାଙ୍ଗେ ବୁଲି ଯାଇଛେ, ହେଥିଲାଗି ମୁଇଁ ଆରାମସେ ବକ୍ ବକ୍ ହେଇପାରୁଛେଁ ଆପଣମାନଙ୍କର ସାଙ୍ଗେ। ଆଉ ଏନ୍ତା ଟିକେ ନିରଳାରେ କଥା ହେବାର୍ ଲାଗି ବେଶୀ ଭଲ୍ ଲାଗ୍ସି। କେହି ନାଇଁ ଥିଲେ ଘରେ ମୁଇଁ ଆରାମସେ ଭଏସ୍ ଓଭର୍ କରିପାରସି। ଆଉ ଯେତେ ସମସ୍ତେ ଘରେ ମତେ ସପୋର୍ଟ କରୁଥିଲେ ବି, ଟିକେ ଘରେ ସମସ୍ତେ ଥିଲେ ଭଏସ୍ ଓଭର୍ ଦେବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ, ହେଥିଲାଗି ମୁଇଁ ଉପରକେ ପଲାସି, ନାହେଲେ ତ ସମସ୍ତେ ଶୁଇଲା ଟାଇମ୍ରେ କରସି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା ସିଓର ଜଣାବେ। ମୁଇଁ ଆପଣମାନଙ୍କର ପାଖକେ ଫେର୍ ଗୁଟିଏ ନୂଆ ଭିଡ଼ିଓ ନେଇକରି ଆସ୍ମି। ସେତେବେଲେ ତକ୍ ଏନ୍ତା ସପୋର୍ଟ କରୁଥାଉନ୍, ଭଲ୍ ପାଇବା ଦଉନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ନୂଆ ଥିଲେ ସବସ୍କ୍ରାଇବ୍ ବି କରୁନ୍। ଜୟ ଜଗନ୍ନାଥ, ଟାଟା, ବାଏ ବାଏ।